ମା କେ କରିଦେ। ମା କେ ଯା। ଗେଲ ଟିକେ କରିଦେ ପୂଜା। ଜେଜେ କରିଦେ। ଜେଜେ କରିଦେ। ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ତ ଭଲରେ ଅଛେଁ। ଏଇ, ତତେ କାଁ ହେଲା? କାଁ ଭାବୁଛୁ? ଝୁମୁରା। ଝୁମୁରା, ଝୁମୁରା ଭାବୁଛେ। ତ ଆଜିର ମର୍ଣ୍ଣିଂଟା ଷ୍ଟାର୍ଟ ହଉଛେ ଗାଁରେ, ମାମୁଁ ଘରର ଗାଁରେ, ମୋର୍ ମାମୁଁ ଶ୍ୱଶୁରର ଗାଁ। ତ ସାନ ମାମୁଁ ଘରର ଗାଁରେ ଅଛୁଁ, ଶଙ୍ଖୁଆରେ। ଏଇଟା ଦେଖୁନ୍, ଏଇଟା ବାରିଆଡ଼େ, ମାମୁଁ ଘରର ବାରିଆଡ଼େ ଏଇଟା। ଆମେ ବ୍ରସ୍ ଫ୍ରସ୍ କରି ସାରିଲୁନ, ଖାଇ ପିଆ ସାରିଲୁନ। ମିଷ୍ଟି ବି ଉଠିକି ବ୍ରସ୍ କରି ଖାଇ ବି ସାରିଲାନ, ବାକି ମୋର୍ ଛୁଆର ବାଲ୍ ଦେଖ, ହେୟାର ଷ୍ଟାଇଲ୍। ରାପି ନାଇଁ ହେବାର୍ ତାଲେ ନାଇଁ ହୁଏ ବୋଲଛେ। ବାଲ୍ ହେନ୍ତା ମାଲ୍ ଥିବା ଆମର ମ୍ୟାଗି ବାଲ୍। ତମକେ ଦେଖ। ଆଉ ତଲକେ ଦେଖ। ମାମୁଁ ଘରେ ବାରିଆଡ଼େ ଗୁଟେ ପହଞ୍ଚି ବାଇ ଫିର୍ କରୁଛନ୍ ଯେ ତଲକେ ଦେଖ, ଆମେ ଏଠି ମାଛ ଧରବା ସେନ। ତେନେ ମାଛ ଧରମି। ଆଚ୍ଛା, ମାଛ ଧରବା। ତ ଚାଲୁନ୍ ଦେଖାମି ମାମୁଁ ଘରେ କାଁ କରୁଛନ୍। ମାମୁଁ ଯାଇଥିଲେ ସକାଲୁ ପତର ତୁଲି, କୁରେ ପତର, ଆମେ ନେବାର୍ ଲାଗି। ଆଉ ଇହାଦେ ନା ସେ ଧୁଆଏଟ୍ ଗଥୁଛନ୍। ଓ, ତ ଚାଲୁନ୍ ଦେଖା। ଓ, କହ। ଆମେ ବର୍ତ୍ତାତେ ମେହେନ୍ଦି ମାଖମା। ହଁ, ଆମେ ମେହେନ୍ଦି ମାଖମୁ, ହେଲା। ବରଗଡ଼ ଗଲେ। ତ ଧୁଆଏଟ୍ ଗଥୁଛନ୍। ତ ଚାଲୁନ୍ ଦେଖାମି ଦାଦା ଆଉ ମାମୁଁ କେନ୍ତା ଧୁଆଏଟ୍ ଗଥୁଛନ୍ ଯେ, ଆଉ କାଁ କାଁ କରୁଛନ୍ କିଏ କିଏ ଯେ। ଚାଲୁନ୍ ଯିମା। ବାରିଆଡ଼େ ଅଛୁ, ଏଟା ଘରକେ ଯାଉଛୁ। ତ ଦେଖୁନ୍ ସାଙ୍ଗମାନେ, ଏଇଟା ମାମୁଁ ଏଇଟା ଧୁଆଏଟ୍ ଗଥୁଛନ୍, ସିଆଡ଼େ ଦାଦା ବି ଗଥୁଛନ୍। ଆଉ ଇହାଦେ ନା ପୁରା ସିଜନ୍ ଏ ଧୁଆଏଟ୍‌ର, ଇହାଦେ ମାଛ ମାନେ ସବୁ ଧରବେ ନା, ତ ସେଥିର୍ଲାଗି ନଦୀ ହଉ କି ନଲିଆ ହଉ କି ଜାଣା ବି କହୁନ୍, ସବୁ ଜାଗାରେ ଇହାଦେ ମାଛ ମାନେ ଧରା ହେବା। ତ ଏ ଧୁଆଏଟ୍‌ରେ ଧରା ହେସି। ଟିକେ ଗଥୁଛନ୍ ଦେଖୁନ୍, ବହୁତ ଜଲ୍ଦି ପୁରା ମାମୁଁ ଗଥି ପାରସନ୍ ଆଉ ଦାଦା ବିଲ। ଆଉ ବହୁତ ଅର୍ଡର ବି ଆଏସି ତାହାକୁ, ଆଉ ବଜାରେ ବି ବିକସନ୍। ଇହାଦେ ବହୁତ ଚଲଛେ ଧୁଆଏଟ୍‌ଟା। ତ କେନ୍ତା ଗଥୁଛନ୍ ଦେଖୁନ୍। ଆଉ ନା ତାକର୍ ଗାଁରେ ବି ସମସ୍ତେ ଗଥସନ୍, ପୁରୁଣା ଗାଁରେ ପୁରା ଫ୍ୟାମିଲି ବିଜନେସ୍ ଏଇଟା। କାଁ କରୁଛ? ମାମୁଁ ଘର। କାଁ କରୁଛ ବଲ? ଧୁଆଏଟ୍ କରୁଛନ୍, ଦେଖ, ଶିଖବୁ କେଁ? ନାଇଁ। ଦେଖ, କେନ୍ତା ଜଲ୍ଦି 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 ଗଥି ଦଉଛନ୍ ଧୁଆଏଟ୍, ଦେଖ। ତୋର୍ ମାମା ନାଁ କେନା କହେ ତ? ବଡ଼। ଲଲିତା। ନା ଧରୁଛି। କେନା କହେ ଦେଖ। ଲଲିତା। ଲଲିତା। ତାକର୍ ଝି ଏଟା, ତାକର୍ ବାପା, ତୋର୍ ମାମାର ବାପା ହେଟା। କିଏ କହ ତ? ହଁ, ତ ତୋର୍ କାଁ ବାପା ହେବେ? ବଡ଼ ବାପା। ବଡ଼ ବାପା। ହଁ। ଦେଖୁଛୁ କେନ୍ତା ଗଥୁଛନ୍ ଯେ ଧୁଆଏଟ୍। ତୋର୍ ବାପା ନାଁ କାଏଁ? ମାମା। ମାମା। ଆଜି ସକାଲୁ ଗଥଲା ଏଟା ଏଇଟା? ଗଥି ଆଉ ଘଣ୍ଟେ ଦିନ ତ ପୁରା ହେଇଯିବା ଗୁଟେ ଆଡ଼େ ଫାଲର୍‌ଟା ବେଲେ ଲାଗୁଛେ। ଆଉ ଗୁଟେ ଖାଲି ଏନ୍ତା ରସି କରବ ନି? ଗୁଟେ ଗାର୍ ପଡ଼ବା। ହଁ, ଏଟା କେଁ? ହଁ, କାଲି ରାତିରେ ଖାଲି ମୁଜବେ କାଁ ଯେ ଉପର୍। ମେସିନ୍ ରେ ବୁଆ ଦାଦା ଏଇଟା। ମେସିନ୍‌ଟା ଏଇଟା। ଆଗୋ ଦାଦା, ଇଆଡ଼କେ ଦେଖ ତ। ଆଗୋ। ଇଆଡ଼କେ ଦେଖ ଆଗୋ ଦାଦା। ଇଆଡ଼କେ, ହଁ। ଇଆଡ଼କେ ଦେଖ ବୋଲଛେ। ହଁ। ଆମେ ବି ଦେଖିଥିଛୁ କେନ୍ତା ଧୁଆଏଟ୍ ବନଉଛ ଯେ। ଏ ମା, ସେ ଦିଦିକେ କହେବୁ, ବାପା ପଚରୁଛେ ତତେ ବୋଲବୁ। ହେଁ? ମୁଢ଼ି ମୁଢ଼ି କରାହଉଛି ନାଇଁ? ମା ଗୋ। ସେ ବାପା ନା କାଁ ନା ମୁଇଁ ଜାନି। କହ, ତୋର ବାପା ନା କେନ୍ ଅଛି? ତମେ ଯିବ। ଶାନ୍ତ ସାହୁ। ଆଇ ଏଇ ବାପାର ନା? ଏଇ ବାପାର ନା? ଆ ହେଟା ଏଇ ବାପା, ତମେ ବି ବାପା ବୋଲ। ତମେ ତ ବାପା। ମାମା କାଁ ଖାଉଛନ୍? ତୋର ମା କାଁ ଖାଉଛନ୍? ମାମା। ଦେଖ, ଆମେ ଏଇଟା ବାହାରଲୁନ ଯିବାର୍ ଲାଗି। ତ ଫାର୍ଷ୍ଟ ଯିମୁ ବଡ଼ ମାମୁଁ ଘରକେ, ତାପରେ ଯିମୁ। ଏଇଟା ମାଇଁ ବୁଚକା ପଣା ଭରୁଛନ୍ ଦୀପାର ଲାଗି ଆଉ ଆମର୍ ଲାଗି ପତର ପୁତରା କାଣା ଧାନ ଧୁନି ନୂଆ ଖାଇଲେ ଆଉ କାଣା ମୁଗ୍ ଚାଉଲ ଚୁଲା ଏନ୍ତା କାଣା ଦଉଛନ୍ ସବୁ। ପତରକେ ଉପରେ ରଖିଦିଅ ଗୋ। ମାମୁଁ ଘରକେ ଯିମୁ, ମାମୁଁ ଘରେ କାଣା ନଡ଼ିଆ ନୁଡ଼ି ତୁଲୁଛନ୍, ତାପରେ ସେନୁ ସେ ଯିମୁ। ଏ ତ ଶଙ୍ଖ। ହଁ ଜି। ହେଟା ସେ କାଣା ମୁଇଁ ଦେବି, ଅରୁଆ ଚାଉଲ୍। ହେଟା ଅରୁଆ ଚାଉଲ୍ ଦେବି, ହେଟା। ହେରେ ଆଗଡ଼େ ରଖିଦିଅ। ତୋର ପୁରା ବ୍ଲୁଟୁଥ୍ ନେମୁ କି କାଁ ଯେ? ଫୋନ୍ କରିଥିଲା? କଲ୍ ଅଛେ କେଁ ବୋଲି କଲ୍ କରିଥାଉ। ତାଙ୍କେ କେନ୍ ଯିବେ ଇହାଦେ ଯେ? ହଁ। ଏ ମା ବାପା ଜେଜେ ଗଲୁ ରେ। ଏ ମୋର୍ ମାଙ୍କୁଡ଼ୁ। ନମସ୍କାର ମାମା। ଜେଜେ କା ଦେ। ମା, ମା ହି କରିଦେ। ମା ହି ଯା। ଗେଲ ଟିକେ କରିଦେ ପୂଜା। ଜେଜେ କରିଦେ। ଜେଜେ କରିଦେ। ଯିବା ବଲ, ଆମର ଯିବା ବଲ। ଆମର ମାଇକେ। ସାନ ମାମୁଙ୍କର ଘରନୁ ତାପରେ ବଡ଼ ମାମୁଁ ଘରକେ ଆସଲୁନ, ଦେଖୁନ୍ ଏଇଟା। ଆଉ ଏଇନ ତ ଆମର ମିକୁ ଥିଲେ, ଆଉ ବାବୁ ବି ଆଜି ଆସବାର ଥିଲା, ତ ଏଇଟା ଆସି ସାରିଲେନ ବାବୁ। ବେଶୀ ଭିଡ଼ିଓ ନାଇଁ ବନେଇ, ଟିକେ ନା ବନେଇଛେ। ଆମେ ପଲେଇ ଆସବାର ଥିଲା, ତ ଫେର୍ ରହିଗଲୁ ଏଇଟା। ଆମେ ସନ୍ଧ୍ୟାରେ ଯାକ ବାହାରିଛୁଁ, ଏ ସମସ୍ତେ ହୁନ୍ ଖାଉଛନ୍, ମିଷ୍ଟିର ବାପା ସମସ୍ତେ। ମୁଇଁ ବି ଖାଇମି, ମୁଇଁ ଆଗରୁ ଟିକେ ଭିଡ଼ିଓ ବନେଇ ଦେସି କହେଲି ଏଇଟା। ବେଶୀ ଭିଡ଼ିଓ ନାଇଁ ବନେଇ, ଟିକେ ଟିକେ ନା ଏନ୍ତା କରିଛେଁ। ତ ମିଷ୍ଟି ନାଇଁ ଖାଏ କହୁଥିଲେ, ଦେଖୁନ୍ ଖାଲି ଚକୋଲେଟ୍ ନା ପୁରା ପାକଟେ ଖାଇ ଦେଇଛେ, ମାଇଁ ଆନି ଦେଇଥିଲେ, ପୁରା ଖତମ୍ କରିଦେଇଛେ। 18ଟା ଥିଲା, 18ନୁ ସେ 12ଟା କେତେଟା, 12ଟା, ସରି, ମୁଇଁ ଜହ କହିଦଉଛେଁ। ହଁ, 10ଟା ପାଖାପାଖି, 9ଟା ଖାଇଛେ, ଫାଲି ଫିକିଛେ। ହେତେଟା ପୁରା ଚକୋଲେଟ୍ ଖାଇ ଦେଇଛେ, ଆଉ କାଣା ତାର ଭୋକ୍ କରବା। ତାପରେ ଦେଖୁନ୍, ଏଇଟା ଆସଲା ଟାଇମରେ ସମ୍ବଲପୁରୀ ହବ୍ ମାନେ ଖୋଲା ହେଇଥିଲା। ଦେଖୁନ୍, ବହୁତଟେ ଜାଗାରେ ଖୋଲା ହେଇଥିଲା, ଆଉ ବହୁତଟେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ବି ଥିଲା। ଆଉ ନା, ଏନା ଡ୍ରେସ୍ ମାନେ ଥିଲା, କୁର୍ତ୍ତି ମାନେ, ଆଉ ଏନ୍ତା ପିଲାମାନଙ୍କର ସାର୍ଟ ମାନେ, ତାପରେ ସେ ଶାଢ଼ୀ ମାନେ ଥିଲା, ସମ୍ବଲପୁରୀ ଶାଢ଼ୀ ସବୁ ପ୍ରକାର ଥିଲା, ସମ୍ବଲପୁରୀ କପଡ଼ା ବି ମିଲୁଥିଲା। ନା, ତାଙ୍କର ଦୁକାନ ବି ଅଛେ, ତାର ଭିତରକେ ବି ଯାଇଥିଲି, କପଡ଼ା ମାନେ ଭଲ୍ ଭଲଟା ଥିଲା ଏନ୍ତା ଦେଖବାର୍ ଲାଗି ଦଶହରା ଟାଇମ୍ ଲାଗି। ତ ଏଇଟା ନୂଆଖାଇ ଲାଗି ବାପା ଲାଗି ଡ୍ରେସ୍ ଗୁଟେ ଆନଲୁ, ଆଉ ମିଷ୍ଟି ଗଲା, ସରି, ଜ୍ୟୋତି ଲାଗି ଡ୍ରେସ୍ ଗୁଟେ ଆନଲୁ। ଆଉ ମିଷ୍ଟି ବାପା କହିଲେ ମୋର୍ ଲାଗି ଶାଢ଼ୀ ଘିନବାର୍ ଲାଗି, ବାକି ମତେ ଶାଢ଼ୀ ଟିକେ ଏତେ ପସନ୍ଦ ନାଇଁ ଲାଗଲା। ଆଉ ମୁଇଁ ଯେନ୍ଟା ବେଶୀ ଟିକେ ରେଟ୍ ବି ଲାଗଲା ମତେ, ସେଥିର୍ଲାଗି ମୁଇଁ ନାଇଁ ଘିନି। ଆଉ ଏଇ ଡ୍ରେସ୍ ମାନେ ହେଟା 300 ଟଙ୍କା ଥିଲା। ଆଉ ବାପା ଲାଗି ଯେନ୍ ଆନଲୁ, ହେଟା ଆମକୁ 500 ଟଙ୍କା ପଡ଼ଲା, 600 କେତେ କହୁଥିଲା, ବାକି 500 ଟଙ୍କାରେ ଆନଲୁ। କପଡ଼ା ଟିକେ ଭଲ୍ ଲାଗଲା ତ ସେଥିର୍ଲାଗି। ଆଉ ଛୋଟ ଛୋଟ ଛୁଆମାନଙ୍କର ବି ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ଥିଲା। ତାଙ୍କର ଦୁକାନ ବି ଅଛେ, ସେଟା ସବୁ ଦୁକାନ ମାନେ ହେଇଛେ, ଦୁକାନର ବାହାରେ ସେମାନେ ବସଉଥିଲେ। ତାପରେ ଆସୁନ୍ ଆସୁନ୍ ଦେଖୁନ୍ ପୁରା ଅନ୍ଧାର ହେଇଥିଲା ନା ଆମକୁ ଏଟା। ଏଟା ଘର ପାଖ ପାଖ ଆସଲୁ କି ଏଟା ଭିଡ଼ିଓ ବନେଇଛେ, ଫୋର୍ we ଏରିଆରେ ଟିକେ ବନେଇ ଦେଇଛେ। ମିଷ୍ଟି ତ ସିଆଡ଼େ ଶୁଇ ପଡୁଥିଲା। ତ ଆଜିର ଭିଡ଼ିଓ ଏତ୍କି, ଦେଖା ହେବା ଗୋଟେ ନୂଆ ଓ ଫ୍ରେଶ୍ ବ୍ଲଗ୍ରେ।